Hello friends, welcome back to my new video. ତ ଭାଇ, ଆଜି ମୁଇଁ କାମ ଜାଗାରୁ ହିଁ ଭିଡିଓଟାକେ ଷ୍ଟାର୍ଟ କରୁଛେ। ଆଉ ଏବେ ଯୋଉ ହୋଟେଲରୁ ଲଞ୍ଚ କରି କରି ଆସି କରି ରେଷ୍ଟ କରିଛେ ଭାଇ। ଦେଖି ପାରୁଥିବେ ଏନ ସେଣ୍ଟ୍ରିଂ ଲାଇନରେ ଆସିଛୁ ଆଜି ବି। ଆଉ 2 ଦିନ ଛୁଟି ଥିଲା ଭାଇ, 2 ଦିନ ଛୁଟି ହେଲା ପରେ ଯାଇକରି ଆଜି କାମ ଆସଲୁ। ଆଉ ଶୁକ୍ରବାର ତ ହେନ୍ତା ବି ଛୁଟି ଥିସି, ଗୁରୁବାର ଦିନ ବହୁତ ବଡ ବର୍ଷା ହେଇଗଲା, ହେଥିର୍ ଲାଗି ଛୁଟି ହେଇଗଲା। ଆଉ ଶୁକ୍ରବାର ତ ଛୁଟି ଥିସି ଆମର ସାଇଡ୍। ଆଉ ତ ଭାଇ, ଆଜି ରେସନ ବଗେରା ଆଣି ଯିବାର ଅଛେ ଟାଉନରେ। ତ ଭାଇ, କାଲି ଆମେ କୋଇକୋଡ ବିଚ୍ ଯାଇଥିଲୁ ବୁଲବା ଲାଗି, ଆଉ ସେନ ଭାଇ ବହୁତ ବର୍ଷା ହେଇଗଲା ହେଲା, କିଛି ଭଲସେ ଆମେ ଫଟୋ ବଗେରା ଭିଡିଓ ବଗେରା ବି ସୁଟ୍ କରି ନାଇଁ ପାରି, ଫଟୋ ବି ଉଠେଇ ନାଇଁ ହେଇପାରି ଭାଇ, ବର୍ଷା ହଉଥିଲା ହେଲା, ହେଥିର୍ ଯୋଗୁ ଆମେ ଫଟୋ ଭିଡିଓ କିଛି ସୁଟ୍ କରି ନାଇଁ ପାରି। ହେନ୍ତା ଟିକେ ବୁଲି ଦେଇକରି ପଳେଇ ଆସଲୁ ଗୋଟେ ଦୁଇଟା ଫଟୋ ସୁଟ୍ କରି କରି। ଆଉ ଯିମୁ ଆଉ ଗୋଟେ ଦିନ, କେନ ମୌସମଟା ପୁରା କ୍ଲିୟର ଥିଲା ଦିନ ଯିମୁ, ଆଉ ସେଦିନ ଆପଣ ମାନକେ ଭଲସେ ଭିଡିଓ ଫଟୋ ବଗେରା ସୁଟ୍ କଲାଟା ଆପଣ ମାନକେ ଦେଖେଇବି, ଆଉ ସେଦିନ ବହୁତ ଭଲସେ ସେନର ଭ୍ୟୁ ଦେଖେଇବି ଆପଣ ମାନକେ। ତ ଚଲୋ ଭାଇ ମାନେ, କାମଟାକେ କଣ୍ଟିନ୍ୟୁ କର୍ମା। ଏବେ ତ ବର୍ଷା ନାଇଁ ହେବାର, ଟିକେ ଛାଡିଛେ, ନାଇଁ ହେଲେ ଆଜି ବି ବର୍ଷା ହଉଛେ ଭାଇ, କସମ ସେ ହେଲା, ପୁରା 5 ମିନିଟ ବର୍ଷା ଛାଡୁଛେ, 5 ମିନିଟ ବର୍ଷା ହଉଛେ, କାଣା କରବ ଭାଇ ମାନେ। ଫାଇନାଲି ଛୁଟି ହେଇଗଲା ଆମର, ଆଉ 2 ଦିନ ଛୁଟି କଲା ପରେ ଆଜି ଡ୍ୟୁଟି ହେଇଥିଲା, ସେଣ୍ଟରିଂ ଲାଇନକେ ଯାଇଥିଲି, ଆଉ ଏବେ ଛୁଟି ହେଇଗଲା ଭାଇ, ଯାଉଛେ ରୁମରେ। କାଲି ବର୍ଷାରେ ଭିଜି ଭିଜି କରି ବୁଲଲୁ ବୁଲଲୁ ପଳେଇ ଆସଲୁ, ବହୁତ ଟିକେ 7-8 ବାଜିଗଲା। ରାନ୍ଧି ଖାଇକରି ଶୋଉ ଶୋଉ 11-12 ବାଜିଗଲା ଭାଇ। ଲେଟ୍ରେ ଉଠିଦେଲୁ, ନିଦ ବି ନାଇଁ ପୁରି ହେଲା, ନିଦ ବି ଅଛେ ହେଲା। ତ ଚଲୋ ଭାଇ, ଆଜିର ପାଇଁ ଏତ୍କି ହିଁ, ଆଉ ଭେଟମା ଆପଣ ମାନକେ ନେକ୍ସଟ ବ୍ଲଗ ନେ।